ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଇଟା ମାମୁଁ ଘରେ ଇଟା ବୁଲା କିନ୍ଦ୍ରା ଚାଲିଛେ ମୋର୍। ତ ଦେଖୁନ୍, ଇଟା ଆମେ ବୁଲିକିରି ଇଟା ଆଉଛୁଁ ମାମୁଁ ଘରକେ ବୁଲିକିରି। ବେଲେ ଇଟା କିନି ଯେନ୍ ଦିନେ ମୁଇଁ ଷ୍ଟାର୍ଟିଂର ଭିଡ଼ିଓ, ଯେନ୍ ଦିନ ମୋର୍ ମାମୁଁ ଘରର୍ ଆସ୍ଲା, ଇ କ୍ଲିପ୍ଟା ଛାଡ଼ି ଦେଇଥିଲି। ଇଟା ଆମେ ମାମୁଁ ସାଙ୍ଗେ ମନୋହରପୁରରୁ ଆସ୍ଲୁଁ ଟା। ତ ମୁଇଁ ଭାବଲି ଚାଲ ଆଜିର୍ ଭିଡ଼ିଓରେ ଆପଣମାନଙ୍କୁ ଇ କ୍ଲିପ୍ଟା ଦେଇଦେମି ବୋଲି। ଆଉ ବାକି ଭିଡ଼ିଓ ମାନେ ତ ଆପଣମାନେ ଦେଖିଛନ୍, ଇତାର୍ ପରଟା, ଗୋଡ଼ ଧୁଆରଟା, ଆଉ ବାକି ଯେନ୍ଟା ବି। ତ ଇଟା ଆମେ ଆସ୍ଲୁଁ ଇ ଦିନ, ଆଉ ଇତାର୍ ପରେ ମୁଇଁ ନେକ୍ସଟ ଡେର ଭିଡ଼ିଓ ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖୁନ୍, ଏନ୍ତା ରାସ୍ତା ହେଇକିରି ମୋର୍ ମାମୁଁ ଘରଟା ଅଛି। ବହୁତ ଜଙ୍ଗଲ ଏଇ ଜାଗା ମାନେ, ବହୁତ କହିଲି ପରେ ପାହାଡ଼ ତଲେ ତଲେ ଘର୍ ମାନେ ଅଛି। ବହୁତେ ଥଣ୍ଡା ବି ଲାଗୁଥିଲା। ସକାଲୁ ଉଠବ କିନି ବେଲେ ପୁରା କୁହୁଡ଼ି ବହୁତେ ଡାବିଥିସି, ପୁରା ଜଙ୍ଗଲ ଏ ବେଲକେ। ତ ଇଟା ସମସ୍ତେ ଇନ ଠିଆ ହେଇଥିଲେ, ଆମେ ଆସ୍ଲୁଁ କି ମୋର୍ ମାମା ମନୋହରପୁରକେ କିନି ଇଟା କରି ଯାଏସନ୍ ସିଲେଇ, ଆଉ ସିଲାସନ୍ ତାକର୍ ସେ କପଡ଼ା ଲତା କେକେଟା। ତ ଦେଖୁନ୍, ମହାରାଜ ଆସ୍ଲେ କି ଇଟା ପାପୁ ପୁପା କରି ପକଉଛନ୍ ତାକର୍ ଶାଲୀମାନଙ୍କୁ। ଶାଲୀମାନେ ବି ଅଗବା ଛୁଟୁ ଛୁଟୁଟା ଅଛନ୍ ଇଟା। ଆଉ ଇଟା ମୋର୍ ମାମୁଁ ଘର୍ ଏ, ଇଟା ବଡ଼ ମାମୁଁ ଘର୍ ଏ। ମୁଇଁ ଭାବୁଥିଲି ହାଉସ୍ ଟୁର୍ଟେ କରମି ବୋଲି, ହେଲେ କରି ନା ପାରଲି। ଇଟା ମୋର୍ ବଡ଼ ମାଇଁ ଆନ୍, ଇଟା ସପନା, ଯେନ୍ଟା କି ଆପଣମାନଙ୍କୁ ଦେଖେଇଥିଲି। ଆଉ ଆଜକା ମୁଇଁ ଆପଣମାନଙ୍କୁ ମୋର୍ ମାମୁଁ ଘରର୍ ଭିଡ଼ିଓଟା ଦେମି। ଆଉ ଇତାର୍ ପରେ ବି ଗୁଟେ ଯୁଡ଼େ ଭିଡ଼ିଓ ମାମୁଁ ଘରର୍ଟା ହିଁ ଆସ୍ବା, ତାର୍ ପରେ ଯାଇକିରି ମୁଇଁ ଆମର୍ ଘରର୍ଟା ଦେମି। ତ ଇଟା ରାଏତ୍ ହେଇଗଲାନ। ଆଉ ଆମେ ଆସ୍ଲୁଁ, ଘାଏ ବସ୍ଲୁଁ, ପାଏନ୍, ଚାହା ପାଏନ୍ କାଁ କାଣା ପିଇଲୁଁ। ଇଟା ମୋର୍ ମାଇଁ କିନି ମୋର୍ ଲାଗି ପିଠା ବନେଇଦେବେ ଯେ ଇଟା ଚାଉଲ୍ କୁଟୁଛନ୍। ଚାଉଲ୍ ଗୁଣା ମାନେ କି, ବତରେଇ ଦେଇଥିଲେ ଚାଉଲ୍କେ ଟିକେ ଶୁଖେଇକିରି କୁଟିକିରି ମସଲା ପିଠା ବନେଇଦେବେ। ମୋର୍ ଫେଭରେଟ୍ ଏ ମସଲା ପିଠା। ତ ମୁଇଁ ତାହାକୁ କହିଥିଲି କି ଏ ମାଇଁ, ମୁଇଁ ଗଲେ ମସଲା ପିଠା ବନେଇଦେବ ବୋଲି। ତ ଯେନ୍ ଦିନ ମୁଇଁ ଆସ୍ଲି ହେଇ ଦିନେ ହିଁ ରାତି, ରାତି ନେଇ ମାନେ କି ଆରେ ଦିନର୍ ଲାଗି ସକାଲର୍ ଲାଗି ସେ ମସଲା ପିଠା ବନେଇ ଦେଇଥିଲେ। ତ ରାତିନୁ କୁଟି କୁଟାକିରି ସବୁ ରଖିଦେଇଛନ୍। ଆଉ ଇଆଡ଼େ ଆମର୍ ସପନା ଇଟା ଭାତ୍ ବାଢ଼ୁଛେ, ଆଉ କେତେ କେତେ ଲେଖା ଭାତ୍ ବାଢ଼ି ଦେଇଥିଲା, ପଛେ ଫିର୍ କମ୍ କଲା। ଆଉ ଆମର୍ ଇଆଡ଼େ କିନି କାଣା ହେସି ନା, ଭାତ୍ ତୁନ୍ ହିଁ ବେଶୀକିରି ଲୋକ୍ ଖାଏସନ୍। ବାକି ଦରବ୍ ହେନ୍ତା କିଛି ନାଇଁ ଖାନ୍, ନାସ୍ତା ପତର୍ ଚୁଟୁର୍ ପୁଟୁର୍ ଯେନ୍ତା ବି ମାନେ ଖାଏସନ୍ କିନି, ହେନ୍ତାଟା ନାଇଁ ଖାନ୍ ଇନ। ଇନ ପ୍ରାୟ ଭାତ୍ ହିଁ ଖାଏସନ୍ ସମସ୍ତେ, ଆଉ ପେଟ୍ ଭର୍ ଲେଖା। ତ ଦେଖୁନ୍, ଇଟା ମୁଇଁ ଦଉଛେଁ ତାହାକେ ଥାଲି ଗିନା କେକେଟା ବାଢ଼ କହିକିରି, ଆଉ ଇଆଡ଼େ ଭିଡ଼ିଓ ବି ମୁଇଁ ଲଗେଇ ଦେଇଛେଁ, ସେ ନାଇଁ ଦେଖବାର୍ ନ ଭିଡ଼ିଓକେ। ଆଉ ତାକର୍ ଭାଷା ବି ଟିକେ ମୁଇଁ ଆପଣମାନଙ୍କୁ ସୁନାମି, ସେମାନେ କେନ୍ତା କଥା ହେସନ୍ ଟା। ତ ଆପଣମାନେ ସୁନବେ, ସେମାନେ ଆମର୍ ବାଗିର୍ କଥା ନାଇଁ ହନ୍, ସେମାନଙ୍କର୍ ଭାଷାଟା ଅଲଗା ଅଛେ। କି କରୁଛ, ଖାଇଲେନ କି ନାଇଁ, ମାନେ ହେନ୍ତା ଟାଇପ୍ର ଭାଷା। ତ ଆପଣମାନେ ସୁନବେ। ସବଜି ସୁବଜା ବାଣ୍ଟି ଦବ। ଏଟା ମୋର ବାବା ପ୍ଲେଟ ଦେବେ। ଏ ସୁରେ, ଶାଗ ଖାଇବେ। ଖାଇଦିଅ ବୋଉ। ଜାନା ମାନା ତୁଇ ନାଇଁ ଲାଗା ରେ, କାଲ୍ ହେ ଦେବି ନି ତୁମକେ ପିଠା ବନେଇ ଦେ। ଟେନସନ୍ ନାଇଁ ଲିଅ ଯା। କୁଟି ଦଉଛ ସମସ୍ତେ, ତୁମକୁ କି ଟେନସନ୍ ଲାଗିଛି କି? ଦିଅ, ପାଣି ପୁଣା ଦିଅ। ସେମାନେ ତ ବହୁତ ଦୁଇଟା ଦେଖୁନ ଗୋ। ବାଢୁଛନ୍ ଗୋ। ପାଣି ପୁଣା ଦେଇ ଦିଅ ଗୋ, ମାନେ ତାକେ ବାପର ମେ ତିନ୍ ହେଲା। ମୋର ଭାଇ ବହୁତ ଦୁଇଟା ଦେଖୁନ ଦିଦି। ଦେଖା ମତେ। ଆଜକା ଦୁଇଟା ଖାଇ ରେ, କାଲ ବହୁତ ଖାଇ। ଦେଖା, ହେଲା, ହେତ୍କି ଦୁଇଟା। ନାଇଁ ତ, ହେଲା, ଗୁଲାବର ମାର ଫଟୋଟା ଅଛି, ଟିକେ ଦେଖୁଛେ। ଦେ, ଆନା ଦିଦି। ଏ ଜୁଇଁ। ଏ ଜୁଇଁ, ଏଟା ଗୋ। ଏଟା ସପନା ଶାଶୁ ହେବାର ଥିଲା। ଏଟା କାଟା ଯାଇଛି ମୋର ଇଏ। ଗୁଲାବ, ପୁଅର ନା ଗୁଲାବ ଥିଲା। ପୁଅଟା ବି ଥିବା ଦେଖେଇ ଦଉଛେ। ମୋର ନାମ ରଖା ପୁରା। ଡିଲିଟ୍ କରିଦେଲ। ୟାର କୋଉଠି ଫେସବୁକରେ ଯାଅ। ନାଇଁ, ଫେସବୁକରେ ନାଇଁ। ଫେସବୁକରେ, ହ୍ୱାଟ୍ସଆପରେ ଅଛି ନମ୍ବର। ଫଟୋଟା ବି ଅଛି। ତ ଦିଦିର ଭୋଟଟା। ନାଇଁ, ତମେ ଖାଇକେ ନେବ କି? ଏଇଟା ଗୋ, ଏଇଟା ଗୋ ଭଞ୍ଜା। ଦେଖ ଟିକେ। ନା ତ ଭେରାଇଟି ବାଲା ଫଟୋ ଛାଡିଛି। ଏଇଟା ସପନା ବାଲା, ଏ ଜୁଆଇଟା ଥିଲା। ସପନା ଆମର ଜୁଆଇଟା ଥିଲା। ଏଇଟା ତ ଗୁଲାବ। ସପନାକେ ଦେଖି ଆସିନି ଗୋ, ଏ ଭାଞ୍ଜି। ଦେଖ ଟିକେ ଗୁଲାବକେ। ହଁ, ଦେଖିସ୍। ଗୁଲାବକେ ଟିକେ ଦେଖ। ଗୁଲାବ। କେନ୍ତା ଥିଲା ପିଲାଟା? ମାଗୋ, ଟିକେ ବନେଇ ନବୁ। ଏଇଟା ବହୁତ, ଏଇଟା କେତେ ତାରିଫ କରିଥିଲେ ଗୋ, ଅତି ହେଇଥିଲୁ ଯେ ଏଇଟା ଅତି ସୁନ୍ଦର ବୋଲି। ହଁ? ଇ ମାଇଝି ମାନଙ୍କର ସାଙ୍ଗେ ଫଟୋ ହେଇଥିଲା କି ନି? ହେଟା ଶାଶୁ ତାର ହଁ, ତ ହେଟାକେ ଅତି ସୁନ୍ଦର କହିଥିଲେ ବେଲେ ମୁଇଁ ତାର ବରଖିଆ ଚିହ୍ନିଛେ କିଏ ହେଟା। କଥା ନି ଲାଗୁଥିଲା ମୋ ସାଙ୍ଗରେ। ହଁ। ବହୁତ କମ କର। ଏ ଦିଦି, ଏଇ ଦୁପଟ୍ଟାଟା ମକେ ଦେଖ, ମକେ ବହୁତ ସୁନ୍ଦର ଲାଗଲା। ଏ ଦିଦି, ମୁଁ ଏଟା ନେବି, ଏ ଦୁପଟ୍ଟାଟା ମୁଁ ନେବି। ତ ଡ୍ରେସଟା ଖେଣ୍ଡିଆ ନି ଯାଏ ଗୋ ମାଇଁ। ଦୁପଟ୍ଟା। ତୁଇ କାଁ କରବୁ ଆଉ 2 ଦିନ ବସି? ତ ଦେଖଲେ, ସେମାନେ ଟିକେ ଅଲଗା କଥା ହେସନ୍, ଯେନ୍ତା କି ମନୋହରପୁର ରାୟଗଡ଼ା। ଆପଣମାନେ ଯଦି କେହି କେହି ଆନ୍ ଇନର୍ ବେଲେ ଜାନିଥିବେ କି ଏନ୍ତା କଥା ହେସନ୍ ଟା। ତ ଭଲ୍ ଲାଗ୍ସି। ରାଉରକେଲାରୁ ଟିକେ ଇଆଡ଼କେ ଯଦି ଆପଣମାନେ ଡେଗି ଯିବେ କିନି, ପ୍ରାୟ ଏନ୍ତା କଥା ହିଁ ଶୁନବେ, ଟିକେ ଅଲଗା ଟାଇପ୍‌ର। ଆଉ ପ୍ରାୟ ଲୋକ୍ ତ ଅଧା ସାଦରୀ କଥା ବି ହେସନ୍ ଆମର୍ ଇଆଡ଼େ। ଆଉ ଇଆଡ଼ର୍ ବିହା ବରପନ୍ଥି କିନି ବହୁତ୍ ଟି ମଜା ଲାଗ୍ସି। ସମସ୍ତେ ସାଦରୀ ଗୀତ୍ ମାନକେ କିନି ବହୁତ୍ ଟି ନାଚସନ୍, ବହୁତ୍ ଟି ଡାନ୍ସ କରସନ୍। ସେଟା ବି ବହୁତ ଜଲ୍ଦି ଆପଣମାନଙ୍କର ସାଙ୍ଗେ ସେୟାର କରବି, ଯେତେବେଲେ କି ସପନାର ବିହା ହେବା। ସପନାକେ ବି ଦେଖି ଆସବେ କାଲ୍ ପରଦିନ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାମି ଭିଡ଼ିଓରେ। ତ ଭିଡ଼ିଓ ମାନେ ଯେହେତୁ ଲେଟ୍ ଯାଉଛେ, ତ ହେଥିଲାଗି। ତ ଏଇଟା ଦେଖୁନ୍, ମାମା ଆଉ ମହାରାଜ ଖାଇ ବସିଛନ୍, ରାତିର୍ ଟାଇମ୍ ଏ। ତାର୍ ପରେ ମୁଇଁ ଭିଡ଼ିଓକେ କିନି ନେକ୍ସଟ, ମାନେ କି ଇଟା ନେକ୍ସଟ ଡେର ଏ ଭିଡ଼ିଓ। ଦେଖୁନ୍, ଏଇଟା ସକାଲର୍ ଟାଇମ୍ ହଉଛେ। ଉଠୁନ୍ କି ମୋର୍ ମାଇ କାମ୍ ବୁତା ଯେନ୍ଟା ବି ବନ୍ଢା ଚତରା କରି କୁରା କରି ଇଟା କିନି ମସଲା ବାଟୁଛନ୍। ଯେନ୍ତା କି ମୁଇଁ କହିଥିଲି କି କାଲ୍ ରାତି ଯେନ୍ ଗୁଣା କରିଥିଲେ ଚାଉଲ୍ ଗୁଣା, ସେଟାକେ ମସଲା ପିଠା ବନାବାର୍ ଲାଗି। ତ ହେଥିର୍ ଲାଗି ଇଟା ମସଲା ବାଟିଛନ୍। ଇଆଡ଼େ ଜୁଏ ଜାଲିକିରି କଢ଼େଇଥି ପାଏନ୍ ବସେଇଛନ୍। ମସଲା ପିଠା କିନି ବହୁତ ହି ବଢ଼ିଆ ଲାଗ୍ସି, ସ୍ୱାଦ୍ କରସି। ଆପଣମାନେ କେବେ ବି ଯଦି ଟ୍ରାଏ କରବେ କିନି, ଏନ୍ତା କରବେ, ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ବନାବେ ବେଲେ ମୁଇଁ କହୁଛେଁ ଆପଣମାନଙ୍କୁ କି ଆପଣମାନେ ବାର ବାର ବନେଇକିରି ଇଟାକେ ଖାଇବାର୍‌କେ ଚାହେଁବେ। ବହୁତ ହି ଟେଷ୍ଟି ଲାଗ୍ସି, ମୋର୍ ତ ଫେଭରେଟ୍ ଏ। ତ ହେଥିର୍ ଲାଗି କିନି ମୁଇଁ ମାଇକେ କହିଥିଲି କି ଏ ମାଇ, ତୁମର୍ ଘର୍ ଯେବେ ଯିବି ମସଲା ପିଠା ବନେଇଦେବ ବୋଲି। ଆଉ ଇନର୍‌ଟା ବେଶୀ ଭଲ୍ ଲାଗ୍ସି, ମୁଇଁ ଟିକେ ହେତ୍କି ପାଗ୍ ରାଗ୍ ଟିକେ ଭଲ୍‌ସେ ଜାନି ନାଇଁ ପାରେ। ତ ଦେଖୁନ୍, ଇଟା କଢ଼େଇରେ କିନି ହଲ୍‌ଦି ନୁନ୍ ଦେଇ ଦେଇଛନ୍। ନୁନ୍ ଏନ୍ତା ବତରେଇ ଦେଇଛନ୍, ଯେନ୍ତା କି ସେ ଚୁନା ଯେନ୍ ଅଛି, ଯେତ୍‌କି ଚୁନା ଦେଖିକରି କହ ତ, ଯେନ୍ତା କି ନୁନ୍ ଲାଗ୍‌ବା ଲେଖେ। ଆଉ ଚାଉଲ୍‌କେ ପହେଲା ତ ଧୁଇକରି ଶୁଖେଇ ଦେଲେ, ଶୁଖେଇକରି ତାପରେ କିନି ହେମଦସ୍ତା, ମାନ୍‌ଦସ୍ତା ଯେନ୍ଟା ବି କହେସନ୍, ସେଥି କୁଟି ଦେଇଛନ୍। ଢେଙ୍କିରେ ବି କୁଟଲେ ହେସି, ଲେକିନ୍ ହେଥି କୁଟି ଦେଇଛନ୍। ଆଉ ତାପରେ କିନି ଏଥି ଏଖେନ୍ ମସଲା ବାଟିଛନ୍‌ଟା ଦେଇଦେବେ, ଫୁଟିଯିବା ମସଲାଟା। ଆଉ ପାଏନ୍ ଥିନ ଏନ୍ତା ମିଶେଇ ଦେଇଛନ୍ କହ ତ ମସଲାକେ, ଆଉ ଫୁଟିକେ ଦେଇଛନ୍। ଯେତେବେଲେ ମସଲାର ସେଣ୍ଟଟା ପଲେଇ ଯିବା, ତାରପରେ ପାଏନ୍ ଟିକେ ଜହ ହେଇଯାଇଥିଲା, ତ ଗଡୁ ଗୁଟେ ଥି ଉଲଚି ଦେଲେ। ଦେଖୁନ୍, ଇଟା ଆଉ ଟିକେ ଉଲଚି ଦଉଛନ୍, ଜହ ହେଇଯିବା ପାଏନ୍ ବୋଲି। ତାରପରେ ପିଠଉକେ, ମାନେ ପିଠଉ ମାନେ କି ଗୁଣାକେ, ଯେନ୍ଟା ଚାଉଲ୍ ଗୁଣା, ସେଟାକେ ଇଟା ଦେଇ ଦଉଛନ୍ ଏଥି। ଆଉ ଇଟା ଅରୁଆ ଚାଉଲ୍ ଏ, ଫିର୍ କହେବେ କି ଦିଦି କାଏଁ ଚାଉଲ୍ ଥିଲା ଯେ ନା କହେଲ ବୋଲି, ଇଟା ଅରୁଆ ଚାଉଲ୍‌ର ଏ। ତ ଇଟାକେ ସବୁ ଦେଇଦେବେ, ଯେନ୍ତା କି ସେ ପାଏନ୍ ଥି ଠିକ୍ ବତରେ ବତରେ ମାନେ ଢିଣା ହେବାଟା, ଅଟା ବାଗିର୍ ଗୁଟେ ଡୋ ବନବା ଯେନ୍ତା। ତ ଦେଖୁନ୍, ଇଟା ଏନ୍ତା ମିକ୍ସ କରିଦେଲେ। ଆଉ ଇଟାକେ କିନି ମାନେ ଗରମ ଥିବା ଆଉ ମାନେ ତେଲ୍ ହାଥ କି ପାଏନ୍ ହାଥ ଟିକେ ଟିକେ ହେଇକରି ତାପରେ ପିଠା ପିଠା ବନେଇକରି ତାପରେ ଛାଇନ୍ ଦେବେ। ବହୁତ ହି ଟେଷ୍ଟି ଲାଗ୍‌ସି ପିଠା, ମସଲା ପିଠା। ଥରେ ଟ୍ରାଏ କରବେ ଆପଣମାନେ। ଆଉ ଦେଖୁନ୍, ପାଏନ୍ ଟିକେ କମି ବସଲା ବେଲେ ଆଉ ଟିକେ ଗୁଣା ଅଗଲି ଯାଇଥିଲା, ତ ପାଏନ୍ ଦେଇକରି ତାପରେ ଆଉ ଟିକେ ଗୁଣାକେ ବି ସବୁ ଇଥି ଦେଇ ଦେଇଛନ୍। ଆଉ ତାପରେ ଇଟାକେ ଭଲସେ ଘାଣ୍ଟି ଦେବେ, ଘାଣ୍ଟି ଘୁଣ୍ଟା କରି ସବୁ କରିଦେବେ। ଆଉ ମୋର୍ ମାଇ ଯେବେ ବି କିନି ମୁଇଁ ଯାଏସିଁ, ମୋର୍ ଇ ମାଇ ବୋଲି ନି, ମୋର୍ ସାନ୍ ମାଇ ବି ଯେନ୍ଟା ଖାଏମି ବଲସିଁ, ସେମାନେ ବନେଇ ଦେସନ୍। ଆଉ କେନ୍ଟା ଖାଏବ ଭାଞ୍ଜି, ଇଟା ଖାଏବ କି ସେଟା ଖାଏବ, ହେନ୍ତା କହିକିରି ପଚରେଇକିରି ସବୁ କରିଦେସନ୍, ବନେଇ ବୁନା ଦେସନ୍। ମାଏନ୍ ଗୁନ୍ ଥି କିନି କେହି ବି କମି ନା କରନ୍। ମୋର୍ ବଡ଼୍ ମାଇ ଆଉ ଛୋଟ୍ ମାଇ ଦୁହି ଲୋକ ବହୁତ୍ ଟି ମାନସନ୍। ମୋର୍ ସାନ୍ ମାଇ ବି କହୁଥିଲେ କି ଏ ଭାଞ୍ଜି, ତୁମେ କାଣା ଖାଏବ ଗୋ ବୋଲି। ତ ମୁଇଁ କହେଲି, ଏ ମାଇ, ମୁଇଁ ମସଲା ପିଠା ଖାଏବାର୍ ଇଚ୍ଛା ଥିଲା, ଯେନ୍ଟା କି ବଡ଼୍ ମାଇ ବନେଇ ଦେଇଛନ୍ ନ, ଆଉ ତୁମେ ନା ବନନ କିଛି କହିକିରି। ଆଉ ତାପରେ କିନି ମୋର୍ ଲାଗି ଅରସା ପିଠା କରିଦେଇଥିଲେ, ତ ସେଟା ରଖା ହେଇଥିଲା, ତ ସେଟାକେ ମୁଇଁ ଖାଏଲି। ତ ଇଟା ଉତରେଇ ଦେଲେ। ଦେଖୁନ୍, ଯେନ୍ ଢିଣା ଜତନି ଘଣ୍ଟା ହେଇଯାଇଥିଲା, ତାପରେ ଇଟା ପିଠାକେ ବି ଛାନି ଦଉଛନ୍ ମାଇ। ସକାଲର୍ ନାସ୍ତା ହେଇଯିବା ଇଟା ଆମର୍। ଆମର୍ ମହାରାଜ ବି ବହୁତ ପସନ୍ଦ କରସନ୍। ଆମର୍ ଘରେ ଘାଏ କିନି ମୋର୍ ମା ବନେଇ ଦେଇଥିଲା କହ ତ, ଘାଏ ଯାଇଥିଲୁ ବେଲେ ମସଲା ପିଠା 20 କି 25ଟା ହେନ୍ତା ଖାଇ ଦେଇଥିଲୁ ଆମେ ଦୁହି ଲୋକ ମିଶିକରି। ଆଉ ଇଥି କିନି କିଛି ବି ଚଟନି ୟା ଫିର୍ କିଛି ନା ଲାଗେ। ଇଟା ତ ହେନ୍ତି ବି ମସଲା ମସଲା ମାନେ ଟିକେ ଜଲ୍ଲା ଜଲ୍ଲା ବାଗି ଲାଗୁଥିସି, ହେଲେ ତାର୍ ସାଙ୍ଗେ କିନି କିଛି ଆପଣମାନଙ୍କୁ ଖାଇକି ନା ଲାଗେ। ତାର୍ ଅଗବା ଖାଲି ପିଠାଟା ଖାଇବେ ବେଲେ ବି ବହୁତ ହି ଟେଷ୍ଟି ଲାଗ୍‌ସି। ତ ଦେଖୁନ୍, ଇଟା ହଲ୍‌ଦି ବି ଦେଇ ଦେଇଛନ୍ ବେଲେ ସେଥିର୍ କଲର୍ ବି ମସ୍ତ ହଲ୍‌ଦିଆ ହଲ୍‌ଦିଆ ଦିଖୁଥିସି। ତ ଇଟା ଖାଇ ଖୁଆ ସାରିକିରି ତାପରେ ବାକି ମୁଇଁ ଯେନ୍ଟା ବି ଦେଖାମି। ଆଜ୍ କା କିନି ମୋର୍ ନାନୀ ଦାଦା, ମାନେ କି ମୋର୍ ମା'ର ମା ବାପା, ସେମାନେ କହିଛନ୍ କି ଆଏବୁ ଇନ ଖାଏମା ବୋଲିକରି। ଇନ ଝୁରି ତୋର୍ ଦାଦା ଆଇନଛନ୍ ମାଛ୍, ମାଛ୍ ନେଇ ଯାଇଛନ୍, ଆଉ ଆଏବୁ ରେ ନି ରାନ୍ଧି ଦେବୁ ବୋଲିକରି ମୋର୍ ନାନୀ କହିକିରି ଯାଇଛେ ମତେ, ମୋର୍ ମା'ର ମା। ତ ମୁଇଁ ଯିମି ତାକର୍ ନିକେ ଆଉ ଝୁରିକେ ରାନ୍ଧି ଦେବି। ମୋର୍ ନାନୀ ଟିକେ ଭଲସେ ପାକ୍ କରି ନାଇଁ ଜାନେ, ମାନେ ତାର୍ ବତରେ ସେ କରସି, ବାକି ସେ ମୁଇଁ ଯେବେ ଆଏସି ସେ କହେସି ମତେ କି ଏ ନିନି ଆଏବୁ ରାନ୍ଧି ଦେବୁ ବୋଲିକରି। ତ ମୁଇଁ ତାର୍ ନିକେ ଯିମି, ଇନ ନାସ୍ତା ପତର୍ କରିଦେମି ଆଉ ତାରପରେ ମୁଇଁ ଆପଣମାନଙ୍କୁ ବି ନେଇକିରି ଯିମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଇଟା ଆମେ ଗାଧି ବୁଡ଼ି ନାସ୍ତା ପତର କରିକିରି ଟାଇମ୍ ହେଇଗଲାନ। କେତେ ବଜଲାନ? କେତେ ବଜଲାନ? 12। ହଁ, 12 ଆଡ଼କେ ହେନ୍ତା ହେଇଯାଇଥିବାନ। ତ ଆମେ ଇହାଦେ ଆମେ ହେନ୍ତା ରେଡି ଉଡି କିଛି ନାଇଁ, କଣ କିଛି ନାଇଁ କରିଛେ। ମୁଇଁ ଗାଧି କରି ମୁଡ୍ ବୁଲେ କିଛି ନାଇଁ, ଖାଲି ମୁଇଁ ଯାଉଛେ। ସପନାର ବିହା ଯେନ୍ତା କେନ୍ତା ତିଆର କରିନେମା ଝେଙ୍ଗା। ବ୍ୟୁଟି ପାର୍ଲର ନେଇ କିରି ପୁରା। ଏତ୍କି ଏତ୍କି ଲଗେଇ ଦିନୁ। ମେହେନ୍ଦି ଲଗେଇ ଏତ୍କି ଏତ୍କି। ତ ଦେଖୁନ୍, ଇଟା କିନି ନାସ୍ତା ପତର ନାଇଁ, ଯିବ କାଁ, ଆସ। ବୁଲିଆ ମା ଆଡୁ। ତ ନାସ୍ତା ପତର କରିକିରି, ରହନ ରେ, କେତେ କଥା ହେସ ଯେ। ଇବା। ନାସ୍ତା ପତର କରିକିରି ଇଟା ଆମେ ନାନୀ ଦାଦା ଘରକେ ଯାଉଛୁଁ। ନାନୀ କହିଛେ କି ମାଛ୍ ଆନିଛେ, ଆଏବୁ ରାନ୍ଧି ଦେବୁ ବୋଲି। ତ ଚାଲୁନ୍ ଯିମା। ତ ଦେଖୁନ୍, ଇଟା କିନି ମୋର୍ ମାମୁଁ ଘରେ ଗୁଟେ ଅଟୋଟେ ରଖିଛନ୍। ତ ମୋର୍ ମାର କାକାର ପୁଅ ଯେନ୍ଟା କି ମୋର୍ ମାମୁଁ, ତ ସେମାନେ କିନି ଯାଉଥିଲେ ସିଆଡ଼କେ। ତ ମୁଇଁ କହେଲି ଚାଲ ବସିକିରି ପଲଉଁ କହିକିରି, ଆଉ ଇଟା କିନି ଯାଉଛୁ। ମୋର୍ ନାନୀ ଦାଦା ଘରେ କିନି ହେନ୍ତା ଟିକେ ମୋର୍ ବଡ଼୍ ମାମୁଁ ସାନ୍ ମାମୁଁ ଯେନ ରହେସନ୍ କିନି ତାନୁ ଟିକେ କର୍ ଉପରେ ରହେସନ୍, ମାନେ କି ଉପର୍ ଆଡ଼କେ, ଉପର୍ ପରା ଯେନ୍ଟା କି କହେସନ୍। ତ ଇଟା ହଉଛେ ମୋର୍ ନାନୀ ଦାଦା ଘର୍। ଇଟା ମୋର୍ ନାନୀ ଇଟା ଠିଆ ହେଇଛେ, ଟାକିଛେ ମତେ। ଏଟା ମୋର୍ ନାନୀ ବାଟ୍ ଦେଖୁଛେ, ଆଏଲେ ମୋର୍ ନାତେନ୍ ମାଛ୍ ରାନ୍ଧବା ବୋଲିକରି ନା ଗୋ। ଏଟା ହଉଛେ ମୋର୍ ନାନୀ ଆଉ ମୋର୍ ମାର ମା। ମୁଇଁ ନାନୀ ବଲସି, ଆଉ ଅଧା ଲୋକ୍ ଆଇ ବଲସନ୍। ତ ମୁଇଁ ନାନୀ କହେସି ସବୁବେଲେ ତ ହେଥିଲାଗି। ତ ଇନ ମୋର୍ ନାନୀ କିନି ଦାଏଲ୍ ଭାତ୍ ରାନ୍ଧି ଦେଲାନ। ଆଉ ମୋର୍ ବଡ଼ମାଇ ସାନମାଇ ସମସ୍ତେ କହେସନ୍ କି ଆମର୍ ସାଙ୍ଗେ ଖ ବୋଲିକରି, ହେଲେ କାଁ କରବ, ମୋର୍ ନାନୀ ଦାଦା କିନି ଏକଲା ବହୁତ୍ ଦିନ୍ ହେଇଗଲାନ କିନି ରହୁଛନ୍ ସାଙ୍ଗେ ବେଲେ ସେମାନେ କିନି ଆଉ ପସନ୍ଦ ନା କରବାର୍ ନ ସାଙ୍ଗେ ରହେବାର୍ଟା। ସେମାନେ କହେସନ୍ କି ଆମର୍ ଗୋଡ଼୍ ହାତ୍ ଯେତ୍କି ଦିନ୍ ଚଲୁଥିବା ଆମେ ଦୁହି ବୁଢ଼ା ବୁଢ଼ୀ ରାନ୍ଧିକରି ଖାଏମୁ, ଯେନ୍ ଦିନେ ନି ଚଲବା ସେଦିନେ ତମେ ଦେବ ନେବ ବୋଲିକରି। ତ ହେଥିଲାଗି ବୋଲିକରି ସେମାନେ ଅଲଗେ ରାନ୍ଧିକରି ଇଟା ଖାଉଛନ୍। ଆଉ ହେତି କିଛି ହେନ୍ତା ଖରାପ୍, ମାନେ ଭାବବାର୍ ନାଇଁନ। ବହୁତ୍ ଲୋକ୍ କହେସନ୍ କି ଏ ଦି ତୁମେ ହେନ୍ତା ଜିନିଷ୍ କହେସ ଯେ ତୁମର୍ ମାମୁଁ ମାଇଁ ଖରାପ୍ ନାଇଁ ଭାବନ୍ କେଁ ବୋଲି। ହେଟା କାଣା ଖରାପ୍ ଭାବବେ? ସତ୍ କଥା ହେ ହେଟା। ମୋର୍ ମାଇଁ ମାମୁଁ ତ କହେସନ୍ କି ଆସ ଖାଏମା ସାଙ୍ଗେ ବୋଲିକରି। ବାକି ମୋର୍ ନାନୀ ଦାଦା ହିଁ ପସନ୍ଦ ନାଇଁ କରନ୍, ତ କାଁ କରବେ ଆଉ ସେମାନେ? ତ ଦେଖୁନ୍, ଇଟା ମୋର୍ ନାନୀ ଦାଦା ଇଟା କିନି ନୂଆ ଘରଟେ ବନେଇଛନ୍, ତ ହେଥିଲାଗି ସେ କହେଲା କି ଆସରେ ନିନି ଦେଖି ଆସ ବୋଲିକରି। ତ ଇଟା ଆମେ ଦେଖି ଆସିଛୁଁ। ଆଉ ଇଟା ମୁଇଁ ମାଛ୍ ତୁନ୍ ରାନ୍ଧୁଛେଁ ଦେଖୁନ୍। ଆଉ ଇ ଭିଡିଓକେ ତାର୍ ପରେ ମୁଇଁ ଏଣ୍ଡ ବି କରିଦେମି। ଆଉ ଇ ଭିଡିଓଟା ଏତ୍କି ଦୂର୍ ଥିଲା। ଆଉ ମାଛ୍ ତୁନ୍ଟା ମୁଇଁ ରାନ୍ଧି ସାରିଲା ପରେ ଆପଣମାନଙ୍କୁ ଦେଖାବାର୍କେ ଭୁଲି ଗଲି। ଆଉ ଏତ୍କି ଲୋକ୍ ବାକ୍ ଭିତରେ କାଣା ହେସି ନା, ଟିକେ କଥାବାର୍ତ୍ତା ହେବ ବୋଲି ବିଜି ହେଇଯିସି ମୁଇଁ। ତ ହେଥିଲାଗି ମୁଇଁ କିନି ଆଉ ପୁରା ଭଲ୍ କରି ଭିଡିଓ ବି ଦେଇ ନାଇଁ ପାରବାର୍, ମାନେ କି ପୁରା ଭଲ୍ କରି ଯେନ୍ତା କଣ୍ଟେଣ୍ଟ ଗୁଟେ ଭଲ୍ ଥିସି ନା, ହେନ୍ତା ଦେଇ ବି ନାଇଁ ପାରବାର୍। ତ ଦେଖୁନ୍, ଇଟା ମାଛ୍ ତରକାରୀ ମସଲା ଇଟା କଷା ହଉଛେ। ଆଉ ମୋର୍ ନାନୀ ଦାଦା ଘରେ ପ୍ରାୟ କିନି ଏନ୍ତା ଚୁଲ୍ହି ଥି ହିଁ ରାନ୍ଧସନ୍, ପ୍ରାୟ କାଣା ପୁରା ରାନ୍ଧସନ୍। ତାକର୍ ପାଖେ ଗ୍ୟାସ୍ ସିଲିଣ୍ଡର ହେନ୍ତା କିଛି ନାଇଁନ। ବାକି ମୁଇଁ ନାନୀକେ କହୁଥିଲି କି ଏ ନାନୀ, ଆଏଁଖ୍ ଜଲୁଛେ, ଆଏଁଖ୍ ଜଲୁଛେ କହେସୁ, ଆଉ ଗ୍ୟାସ୍ ଗୁଟେ କହେବୁ ଗୋ। ମୋର୍ ଦାଦା ତ ସବୁ ଆନିଦେଲେନ, ଫ୍ରିଜ୍, କୁଲର୍ ସବୁ ମୋର୍ ଦାଦା ଘିନିଛନ୍, ବାକି ଗ୍ୟାସ୍ ଗୁଟେ ନାଇଁ ଘିନି। ତ ମୁଇଁ ତାହାକୁ କହୁଛେ କି ଗ୍ୟାସ୍ଟେ ଆନି ଆଏବ, କେତେ ତୁଇ କୁହଲା ଥି ରାନ୍ଧୁଥିବୁ ବସିକରି କହିକିରି। ତ ସେ ହଁ ରେ ନିନି, ଆନମା ଏଥର ବୋଲିକିରି କହୁଛେ। ସେ ଗ୍ୟାସ୍ ବି ଜାଲି ନାଇଁ ଜାନେ ଯେ କାଁ କରବ? ଗ୍ୟାସ୍ ଜାଲି ଜାନତା ହେଲେ କାଣା ସେ ଗ୍ୟାସ୍ଟା ଆନିଦେଲେ ସେ ଜାଲତା ଯେ। ତ ହେଥିଲାଗି ତ ଚାଲୁନ୍, ଇ ଭିଡିଓକେ ଏଣ୍ଡ କରୁଛେଁ। ଇଟା ମୋର୍ ବଡ଼ ମାମୁର୍ ପୁଅ ଦେଖୁନ୍, ସୁରଜ, ସେ ମୋବାଇଲକେ ଖାଲି ଧରିଛେ ନ, ଯେତ୍କି ଦିନୁ ଆମେ ଆଇଲୁ ନ କିନି ସେ ମୋବାଇଲ ନା ଛାଡ଼ବା। ତ ଚାଲୁନ୍, ଇ ଭିଡିଓକେ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ। ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟା।